ଏ ପରଜା ମାନଙ୍କର କହୁଛେଁ। ପରଜା କାମ ବଢ଼େ କାଡ୍, ମନ ଦେଇ ଶୁନ ଭାଇ, ସବୁଦିନେ କବାର କରୁଥିବୁ କହି ନି ପାରୁଛୁ ଯେଇ, ହଲ୍ ଗୁଟେ ଘିନବୁ ବଏଲେ ଧାଇଁବୁ ବଜାର ବଜାର, ଗୁଟେ ହଲ୍‌କେ ଲାଗବା ସେନ 20-30 ହଜାର, ଗୁଟେ ହଲ୍‌କେ ଲାଗବା ସେନ ଯୁଡ଼େ ନଙ୍ଗଲ ଜୁଏଡ଼, ଆର୍ ତରାତରି ଛାଚବାର୍ ଲାଗି ଲାଗବା ଗୁଟେ କୁଏଡ଼, ଦଁରା କସନ ସବୁ ଲାଗବା, ନଙ୍ଗଲ ଲାଗବା ଗୁଲି, ପରଜା କାମେ ଲାଗିଥିବୁ ନ କେଭେ ନି ପାରୁ ବୁଲି। ମାଝି ଇଆଡ଼େ ବାସି ନେଇ ନେବା, ଡୁଲି ମୁଡ଼ସା ହେବା ଠିଆ, ଛାତଲ ଗୁଟେ ଠକାବୁ ଆର୍ ସେନ କରବୁ ଖୁଆ ପିଆ। ହଲ୍ ଜୁତି ଜୁତି ବୁଲିଥିବୁ ଧାନ କେତେ ହେଇଯିବା ସେନ ଲଟା। ସବୁଦିନେ ଘିଚି ଘିଚି କରି ଦୁଖେଇ ଯାଉଥିବା ତୋର ଅଁଟା। ରୁଆ କଲେ ଯେ କାଦୋ ଭିତରେ କେତେ ବୁଡୁଥିବା ଗୋଡ଼। ବେଲ ବୁଡାକେ ଶୁଇଲା ବେଲକେ ଗୁର୍ଦୁ କରସି ତୋଡ଼। କୁଏଡ଼ ଗୁଟେ ଧରବୁ ଆରୁ ଗାଁ ବାନ୍ଧି ଯାଉଥିବୁ ପିଲା ଘାଇ। ମୂଷା ଦୋଏଲ ମାନେ ଚୁଟି ଚୁଟି କରି କେନ୍ସି ଗାଁ ନି ପାରୁଥି ଯେଇ। ସବୁଦିନେ ଖେତେ ବୁଲୁଥିବୁ ମନେ ହଉଥିବା ତୋର ତାସ୍। ଦିନା ଦୁ ଯଦି ନି ଦେଖବୁ ବଲେ ସବୁ ହେଇଯିବା ନାସ୍। ଡୁଲି ମାନକୁ ଯେ ଚକଡ଼ା ଲାଗିଛେ ହେଇଗଲାନ ଲାଲ। ମାଝି ମାନେ ଯେ କୁରି ହେଇ ହେଇ ଘରେ ବିକୁଛନ୍ ବାଲ। ମାଝି ମାନେ ଯେ ଦା ଧରି ଧରି ଧାନ ଯାଏସନ୍ କାଟି ଆର୍ କବାର କରି କରି ଆଏଲା ବେଲକେ ବେଟି ଆନସନ୍ ଝାଟି। ଲୋକ୍ ମାନେ ଯେ କବାର କରୁଛନ୍ କେଭେ ନି ଫଟାତ୍ କାଠ। ସକାଲ ପାଏଲେ ଛୁଆ ମାନେ ଯେ ପଢ଼ି ଯାଏସନ୍ ପାଠ। କବାର କରି କରି ଆଏଲା ବେଲକେ ବୁଡ଼ି ଯାଉଛେ ବେଲ। ଖାଇ ପିଇ କରି ଶୋଇଲା ବେଲକେ ସବେ ମାଖୁଛନ୍ ତେଲ। କଷି ମିର୍ଚାକେ ତୁଲି ଆନୁଛନ୍, ଟିକେ ନି ଲାଗବାର ରାଗ। ଆର୍ କୁକୁରା ଅଣ୍ଡାକେ ଘିନି ଆନୁଛନ୍, ଘରେ କରୁଛନ୍ ପାକ୍। ଧାନ ମାନକୁ ଯେ ଭରା ବାନ୍ଧି ବାନ୍ଧିବେ ଲଦବେ ଗୁଟେ ଗାଡ଼ି, ଯେନ୍ ବଲଦ ନାଇଁ ପାରଲେ ତାହାକେ ପିଟବେ ବାଡ଼ି। ଧାନ ବିକି କରି ଆନବେ କେ ଘିନି ଆନୁଛନ୍ ଶାଢ଼ୀ, ଆର୍ ଭାଙ୍ଗ ଘୋଡ଼ାକୁ କେନ୍ତା ଲାଗୁଛେ ଯେ କେହି ନି ପାରୁଛନ୍ ଛାଡ଼ି। ସବୁ କେତେ ଡୁଲି ଧାନ ମରିଗଲା, କେତେ ଡୁଲି ଯେ ହେଲା, ଧାନ ମଡ଼ା ମେସିନ୍ ଆଏଲା କେ କେହି ନି ଛାଞ୍ଚବାର ଖଲା। 5:30କେ ଲାଇନ୍ କାଟସନ୍, 6:30କେ ଆଏସି। ତମର ଗାଁ ସିନା ବୁଢ଼ା ସମରେ, ଆମର ଗାଁଟା ବାଏସି। ମାଇଝି ମାନେ ଯେ ଘର ଚଲଉଛନ୍, ତାକର ହାତେ ଅଛେ ଚାବି। ମୁନୁଷ ମାନେ ଯେ ମଦ ପିଉଛନ୍, କିଛି ନି ପାରବାର ଭାବି। ଟୁକେଲ ମାନେ ଯେ ଦଶରା ମାସେ କରି ଯାଏସନ୍ ଉଷା, ମଡ଼ାଲା ଧାନକେ ଖାଇ ନଉଛନ୍ ଘରର ପୁଟିଆ ମୂଷା। ମୁଗ୍ ବିରି ଯେ ତୁଲି ତୁଲି କରି କୁହି ଯାଉଛେ ସେଙ୍ଗା, ଖରା ଖରାତେ ଶୁଖେଇ ନେବେ ଆର୍ ପିଟବେ ବଉଁଶ ଠେଙ୍ଗା। ବରପଦରିଆ ମୁଗଫଲି ଜଗା ହେଇଛେ ଟିକେ ନେଇ ନା ଓଲ୍, ଶୁଖା ମାଟିକେ କୁଡ଼ି କୁଡ଼ି କରି ବାହାରି ପଡୁଛେ ଝୋଲ୍। ସବୁ ମୁଗଫଲି ମାଟି ରହିଗଲା, ଗୁଡ଼ା ଦୁଆଇଛେ ଡାଲେ, ସବୁ ମୁଗଫଲିକେ ତୁଲି ତୁଲି କରି ଶୁଖେଇ ନଉଛନ୍ ପାଲେ। ସାର୍ ଫାର୍ ଝେଟବାର୍ ଲାଗି ଯେ ଆବରି ହଉଛନ୍ ଲୋକ୍, ଦିନାଦୁ ବାଗିର୍ ଯିବାଗି ବୋଲଛେ ଗୁର୍ଦୁ ଲାଗୁଛେ ପୋକ୍। ବାହାଲର୍ ଡୁଲିଥି ସାର୍ ଝେଲଲୁ ଯେ କେନ୍ତା ହଉଛେ ବତର୍, ଗଛ୍ ମାନେ ଶୁଖିଗଲାନ ହଲଦିଆ ହଉଛେ ପତର୍। ହେଡ଼କି ଡୁଲି ନୁକସାନ ହେଲାନ କେନ୍ତା କର୍ମା ଗୋ ବା, ଧାନ ଗଛ୍ ଗୁଡ଼ା ଦୁ ଧର୍ ଆର୍ ତୁଇ ଉଷୋ ଦୁକାନ ନିକେ ଯା। ଉଷୋ ବାଲା ବଲବା ଭାବରେ 700 ପଡ଼ବା ଟଙ୍କା, ଇଆଡ଼୍ ସିଆଡ଼୍ ଦେଖବା ଆର୍ ନି ଆନି ବଲବା ହେତ୍କି ଟଙ୍କା। ଭାଗେ ଉଷୋ ନେବ ବଲେ ବାବୁ ପଡ଼ବା 320, ଭିଟାମିନ୍ ଯୁଡ଼େ ଦଉଛେ ତତେ ପକାବୁ ମୁଡ଼େ ମୁଡ଼େ। ମେସିନ୍ ନୁରି ନୁରି କରି ବିଚରା ହେଇଗଲାନ ଇଆଡ଼େ ବେଲା, ତାର୍ ମିତ୍ ବୁଆକେ କହେଲା ବେଲକେ 3 ଦିନ ହେବା ବୋଲଛେ ମେଲା। ପୋକ୍ ଲାଗିଛନ୍ ବୋଲିକିରି ପିଲା କାଟି ନିଛେ ସବୁ ପାଏନ୍, ଡୁଲି ଯାଇକିରି ଶୁଖେଇ ଯାଇକିରି ମରି ବସଲାନ ଧାନ୍। ମାଗୋ ମା, ବାହାଲ ଡୁଲିଥି ଗୁର୍ଦୁ ଲାଗିଛନ୍ ମୂଷା। ତାର୍ ମାକେ କହେଲା ବେଲକେ ଟାଙ୍ଗୁଣି ଦେଖୁଛେ ଖୁସା। ତାର୍ ବୁଆକେ କହେଲା ବେଲକେ ମୁହଁକେ କରିଛେ ପୁଲା। ସବୁଦିନେ ଗାଁ ତରା ରାତା କରସନ୍ ମାଖନ୍ ହୁଲା। ମୋର୍ ଗାଁଟା ହଉଛେ ସେନବାହାଲି, ନାଁଟା ମୁରଲୀ ସାହୁ। ଆର୍ ଖରା ତରା ସହି ନି ପାରେ ଭାଇ, ତୁର୍ତି ମାରସି ଝଉ।